ହେଲୋ ଗାଇସ୍, କେନ୍ତା ଅଛ? ଆର୍ ସଭେ ଭଲ୍ ଥିବ ଭାଇ, ଆର୍ ମୁଇଁ ବହୁତ ଭଲ୍ ଅଛେଁ ଭାଇ, ଆପଣଙ୍କର ପ୍ୟାର ସପୋର୍ଟରୁ ବି। ଆର୍ ଆଜି ଯିମା ଆମର୍ ଖେତ୍ ଆଡ଼କେ ବୁଲି, ଆଉ ବହୁତ ଭଲ୍ ଲାଗ୍ବା। ଆଜି ମାନେ ଏଇ ଭିଡିଓରେ ଆସ ନୂଆ କରି ପୁରା ପହଲା କରି ଭିଡିଓ ଲାଷ୍ଟ ପର୍ଯ୍ୟନ୍ତ କଣ୍ଟିନ୍ୟୁ ରହେବା। ନଡ଼ିଆ ନଡ଼ିଆ ଆନିକରି ଏନ ଚେକିଂ ଚାଲିଛେ ଆମର୍ ଯେନ୍ଟା ବୋରୱେଲ୍ ଲାଗି, ଆଉ ସେମାନେ କହୁଛନ୍ ଏଇ ଜାଗାରେ ଖୋଳବ ବୋଲିକରି। ପାଇପ୍। ପାଇପ୍ 28 ଫୁଟ ଦେବା, 28 ଫୁଟ। 28 ଫୁଟ ହେଲା କି? ହଁ। ଗୋଟେ ରଡ୍ 18 ଫୁଟ। ଏନ୍ତା 10 ଫୁଟ ନାଇଁ, 10 ଫୁଟ ଗୁଟେ। କମ୍ ଦୂର କେ। 18 ଫୁଟ ଅଛେ ଏଟା। ଯେନ୍ତା କସରରେ ଯେନ୍ତା ନି ବାହାରସି ପୁରା ଜସ୍ ଗୁଣ ହେଲା ପୁରା। ଦେଖ ବି କସରର ଜସ୍ ଗୁଣ ପୁରା ଫେଲ୍ ଖାଇଯିବା। ଆର୍ ପାଏନ୍ ପୁନା ଥେପେ ବି ନି ବାହାରେ ଏଇ ଜାଗାରେ ଦେଖ ବି। ଏଟା 230 ଫୁଟ ଖୋଳବାଟା ପୁରା କମ୍ପ୍ଲିଟ୍ ହେଇଯାଇଥିଲା। ଆର୍ ବାକି ଅଛେ ଏବେ 20 ଫୁଟ ବାକି। 20 ଫୁଟ ଷ୍ଟାର୍ଟିଂ କରବା। 20 ଫୁଟ, 230 ଫୁଟ ଗଲା ପରେ 20 ଫୁଟ ବାକି ଥିଲା, ହେନୁ ଏକା ପାଏନ୍ ଷ୍ଟାର୍ଟିଂ ହେଇଛେ ଏଟା ଏବେ। ଆଉ ଦୁଇଟା ପାଇପରେ କେତେ ପାଏନ୍ ସକ୍ସେସ୍ ହେବା ଯେ ଲାଷ୍ଟ ଦେଖ, ଲାଷ୍ଟ ଭଲ୍ ଲାଗ୍ବା ବହୁତ। ହେଲୋ ଗାଇସ୍, ଦେଖି ପାରୁଥିବ, ଆର୍ ଆମର ଯେନ୍ଟା ବୋର୍ କରିଥିନୁ, ସେ ବୋର୍ ପୁରା ସକ୍ସେସ୍ ଅଛେ କି ପାଏନ୍ କେନ୍ତା ଯେ ଆମର ଦାଦା ମାନେ ଖୋଲୁଛନ୍ ଏଟାକେ ନଟ୍ ନଟା ସବୁ। ଆର୍ ମୁଇଁ ଯାଉଛେ ତମକେ ଦେଖାମି ବ୍ୟାକ୍ କ୍ୟାମେରାରେ, ପାଏନ୍ ପୁରା କେତେ ଦୂର ଅଛି ଆର୍ ଆସିଛି କେନ୍ତା ଦେଖମୁ ବି। ଆଉ ସେ ଜାଗାରେ ନଟ୍ ଫଟ୍ ତ ଖୋଲି ସାରଲେ ନା, ଚାଲ ମୁଇଁ ତମକେ ଦେଖଉଛେ ବ୍ୟାକ୍ କ୍ୟାମେରାରେ। ଆର୍ ସବୁ ନଟ୍ ନଟା ଖୋଲି କରି ହେନ ରଖିଦେଲାନ ସେଟାକେ। ଆର୍ ଦେଖ, ପାଏନ୍ ତ ସକ୍ସେସ୍ ହେଇଥିବା, ହେଥିଲାଗି ହାତ୍ ଧୋଉଛନ୍ ବେଲେ ଦେଖ ପୁରା ପରକାଶ ହେଇଛେ ବି। ଦେଖ, ପାଏନ୍ ପୁରା ଆସିଛେ ବି। ଆର୍ ମୁଇଁ ସାମନାକେ ଯାଉଛେ, ପାଏନ୍ ଦେଖେଇଦେମି ସାମନାରେ। ଦେଖ ବି, ସାମନାରେ ଦେଖି ପାରୁଥିବ, ପୁରା ସାମନା ଏକା ଅଛି ଏଟା। ଖରାପ ପକ୍ସି କ୍ୟାମେରାରେ ହେନ୍ତା ଏକା ଦିଶୁଛି ପୁରା, ଦେଖି ପାରୁଥିବ ଏଟା ପାଏନ୍ ଝଲଝଲୁଛି ବି। ଆର୍ ହାତରେ ସେ ଦାଦାର ଭାଗ ବି ଦେଖ, ଧୋଉଛନ୍ ହାତେ ବି। ଦେଖ, ବହୁତ ସକ୍ସେସ୍ ହେଇଗଲା ବେଲେ ଭଲ୍ ପୁରା ହାତେ ପାଏନ୍ ଛିଉଛେ ବେଲେ କେତେ ପାଏନ୍ ଛି ହେବା, କେତେ ଛି ହେବା ତାହେଲେ ଭାଇ ମାନେ ଆଜ୍ଞା। ଖରା ମାସ ଏତ୍କି ଯଦି ସକ୍ସେସ୍ ଅଛି ବେଲେ କେତେ ହେବା ତାହେଲେ? ହାତେ କେନେ ପାଏନ୍ ଅଛି ଦା କହୁଛନ୍। ଆଉ ଯେ ମାନେ ବି ଦେଖୁଛ ସେଟାକେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଭିଡିଓଟାକେ ଭାଇରାଲ କରବ। ଚାଲ, ଆଜି ଭିଡିଓ ଏତ୍କି ଥିଲା। Bye bye.